କି ନି, ନା ଜର୍ସି ଗାଈ ଥି ମିଲବା, ନା ବଲଦ ଥି ମିଲବା, ହେଲା। ତ ବେଲେ ଆମେ କାଣା କରସୁଁ, ଆଗେ ଆମର୍ ପାଖେ ଦେଶୀ ଗାଈ ଗିରା ଥିଲା ଯେ, ଯେତ୍କି ବେଲେ ଖତ୍ ଆମେ ଯେତ୍କି ବେଲେ ଦଉଥିଲୁ, ବେଲେ ଇନର୍ ବ୍ୟାକ୍ଟେରିଆଟା ଯାଇକିନା ସେ ବଲଦ ମାନଙ୍କର ସାଙ୍ଗେ ମିଶିକିନା ସେ ବହୁତ ସାରା ବ୍ୟାକ୍ଟେରିଆ ହେଇଯାଉଥିଲା। ବେଲେ ଆମେ ଖତ୍ ଆଗେ ଦଉଥିଲୁ, ବେଲେ ଖତ୍ ବି କାମ କରୁଥିଲା ଭଲ୍ କିନା। ଲେକିନ୍ ଏଥରର୍ ଖତ୍ ଖାଲି ପ୍ରାୟତଃ ବଲଦ ଗିରା ରଖୁଛନ୍, ବେଲେ ଭଲ୍ କିନା ସେଟା ବି କାମ ନି କରେ, ହେଲା। ବେଲେ ଆମେ କାଣା କରସୁଁ, ଯେନ୍ ଦେଶୀ ଗାଈର ଗୋବର ଯେନ୍ ବ୍ୟାକ୍ଟେରିଆ ଗିରା ଅଛେ କିନି, ତାକେ ଆମକେ କାଣା କରବାର୍ ଅଛେ, ତାର୍ ଯେତ୍କି ସଂଖ୍ୟା ଅଛେ କିନି, ତାକେ ବଢ଼ାବାର୍ ଅଛେ, ହେଲା। ଆଉ ତାକେ ଖେତେ ପକାବାର୍ ଅଛେ। ହେଲେ ବ୍ୟାକ୍ଟେରିଆ ଗିରା ହିଁ ଏଟା ସବୁ ଅଟୋମେଟିକ୍ କାମ କରବେ, ଆମକେ ବାହାରୁ ମାନେ ସାର୍ ପତର କି କିଛି ଗୁଟେ ଘିନବାର ଦରକାର ନି ପଡ଼େ, ହେଲା। ତ ବେଲେ ଆମେ ଦେଶୀ ଗାଈ ଗୋବର ଦେଲୁ, ହେଲା, ଗୋମୂତ୍ର ଥି ବି ବହୁତ ସଂଖ୍ୟାରେ ବ୍ୟାକ୍ଟେରିଆ ଗିରା ଥିସି। ଆଉ ଏଟାକେ ତମେ ବି ଜାଣିଥିବ, ଏଟାକେ ଗୋମୂତ୍ର ବହୁତ ଉଷ ମାନେ ବି ବନସି, ହେଲା। ତ ଦେଶୀ ଗାଈ ଗୋବର ଆଉ ଗୋମୂତ୍ର ଥି ବ୍ୟାକ୍ଟେରିଆ ରହଲା, ହେଲା। ଇତାର ବ୍ୟାକ୍ଟେରିଆଟାକେ ବଢ଼ାବାର୍ ଲାଗି ଆମେ କାଣା କରସୁଁ, ଗୁଡ଼୍ ମିଶାସୁଁ। କାଇଁ କରିକି ସେ ବ୍ୟାକ୍ଟେରିଆ ଗୁଡ଼ା ନା, ସେ ଗୁଡ଼୍ ମାଧ୍ୟମ ଥି କିନି, ଏଖନ୍ ଯେନ୍ତା ସେ କିଛି ଜିନିଷ୍ ଥି କିନି ସେ ବେଲେ ଗୁଡ଼୍ ଥି ସେମାନେ ବଢ଼ସନ୍, ହେଲା। ଆଚ୍ଛା, ବ୍ୟାକ୍ଟେରିଆ ଗିରା ଯଦି ପଲେଇ ଆସବେ, ତାଙ୍କର ବି ଜୀବନ ଅଛେ, ହେଁ? ସେ ଜୀବନ ଅଛେ ବେଲେ ସେଗୁରା କି ଖାଇବାର୍ ଲାଗି କିନି ଗୁଟେ ପ୍ରୋଟିନ୍ ଦରକାର ପଡ଼ୁଛି। ଆଉ ସଭେ ଜାଣିଥିବ କି ଦାଇଲ୍ ଥି ସବକର୍ନୁ ବେଶୀ ପ୍ରୋଟିନ୍ ଥିସି। ହେଲେ ଏଟା ଚନା ଦାଇଲ୍ ହେ କି ନି? ହେଁ? ବେଲେ ହେ ଚନା ଦାଇଲ୍ ଏଟା ତାଙ୍କର ଖାନା ହେ। ହେଲା। ବେଲେ ଏଟାର ସାଙ୍ଗେ ମାନେ ସେ ବ୍ୟାକ୍ଟେରିଆ ଗୁଡ଼ା, ଇ ଗାଈ ଗୋବରର ବ୍ୟାକ୍ଟେରିଆ ଗୁଡ଼ା ଇ ବେସନ ଆଉ ଗୁଡ଼ ମାଧ୍ୟମ ଥି ଏଗୁରା ପୁରା ବଢ଼ତେଲ୍ ଯିବେ, ବଢ଼ତେଲ୍ ଯିବେ, ହେଲା। ତାପରେ ଯେତ୍କି ବେଲେ ହେଇଯିବେ, ଆଉ ଇ ଯେନ୍ ବରଗଛ୍ ଆଉ ପିପଲ ଗଛର ତଲର ମାଏଟ୍, କାଇଁ କରି କି ଇ ଦୁଇଟା ଗଛ୍ ଇଏ ଥି ମାନେ ବହୁତ ସଂଖ୍ୟାରେ ଭଲ୍ ବ୍ୟାକ୍ଟେରିଆ ଗୁଡ଼ା ଥିସି। ତ ଇ ବ୍ୟାକ୍ଟେରିଆ ସାଙ୍ଗେ ଇଗୁରା ବି ବଢ଼ି ଯିସନ୍, ହେଲା। ତାହେଲେ ବୁଝିଲ, କାଏଁଥି ଲାଗି ମାନେ ଇଟା ନି ଭାବ କି କିଛି ଗୁଟେ, ଇଟା ପୁରା ସାଇନ୍ସ ଅଛେ ତାର ଭିତରେ, ବିଜ୍ଞାନ ଏଇଟା ଗୁଟେ, ହେଲା। ତ ବେଲେ କାଣା କାଣା କହିଥିଲି, କେତେ କେତେ ଲାଗବା ଦେଶୀ ଗାଈ ଗୋବର? ଇଆଡ଼େ ଆସନ୍ତୁ ସାର୍। ହଁ? କେତେ ଲାଗବା? ଆଚ୍ଛା, ଜଣେ ଆସ। ଜଣେ ଆସ, ବୁଲବ। ଜଣେ ଆସ, ଆସ। ଆସ, ଦୁଇ ଜଣ ଆସ। ଦୁଇ ଜଣ ଆସନ୍ତୁ। ଗୋବର କେତେ? ପହଲା ଢାଳି ଦିଅ ନା। ହଁ, ଧର ନା। ହେଲା, ବୁଲେଇ ପାରବ ଯେନ୍ତା, ହେଲା। ବୁଲାବାର ଲାଗି ଅସୁବିଧା ହେବା। ଆଉ ଚେଷ୍ଟା କରବ ଏଟାକେ, ମାନେ ଚେଷ୍ଟା କାଣା, ସବୁବେଲେ ଏଟାକେ ଘଡ଼ି କେନ୍ତା ବୁଲସି, ଏନ୍ତା ବୁଲସି କି ନି, ସବୁବେଲେ ଏନ୍ତା ହିଁ ବୁଲାବ ତାକେ, ହେଲା, ଉଲ୍ଟା ନି ବୁଲାବ, ହେଲା। ଏତାର ବି କାରଣ କାଣା କି ବ୍ୟାକ୍ଟେରିଆ ଯେନ୍ କାମ କରସି କି ନି, ଏଗୁରା ସବୁବେଲେ ଘଡ଼ିର ଦିଗ ଥି ଏନ୍ତା ଏନ୍ତା ବୁଲୁଥିସନ୍, ହେଲା। ବେଲେ ତାକେ ଯଦି ଆମେ ଏନ୍ତା କର୍ମା ବେଲେ ତାଙ୍କର ମାନେ ଜାଣା କାମ କରୁଥିସନ୍, ସେଗୁରା ଥି ତାଙ୍କର ଡିଷ୍ଟର୍ବ ହେସି, ହେଲା। ବେଲେ ତାଙ୍କେ ଏନ୍ତା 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 ବୁଲାବ, ହେଲା। ଏଟା ହେଲା। ତାପରେ ଇଟା ଯେନ୍ଟା ନା, ଇଟା ତୁମର 3 ଦିନରୁ 4 ଦିନ ଭିତରେ ରେଡି ହେଇଯିବା। ହେଲା, ମାନେ ଆଜି ବନାଲ ବେଲେ ଇଟା 3 ଦିନ ଥି ଇଟା ରେଡି ହେଇଯିବା, ହେଲା। ଆଉ ଇତାର ପରେ ତମେ ଇଟାକେ 13ରୁ 14 ଦିନ ଭିତରେ ଇଟାକେ ତୁମର ଖେତ୍‌ଥି ପକେଇଦେବ, ହେଲା। ଟିକେ ବଡ଼ ହେବାର କଥା। ଟିକେ ମୋଟା ମୋଟା ବାଡ଼ି ଟିକେ ଆନବ, ହେଲା। ହଁ, ହେନ୍ତା ବାଡ଼ି ଗୁଟେ ଆନବ, ହେଲା। ଆଉ ଏଟାକେ ସକାଲ ସନ୍ଧ୍ୟା ଲେକିନ୍ ଟିକେ ଟିକେ ବୁଲାବାର୍‌କେ ପଡ଼ବା, 2-2 ମିନିଟ୍ ଲାଗି, ହେଲା। ଦୁଇ ଟାଇମ୍ ବୁଲେଲା ବା ନା? ଦୁଇ ଟାଇମ୍। ସକାଲେ ସନ୍ଧ୍ୟା। ଆଉ ମାନେ ଏଖନ୍ ତ ଆମକେ ଜଲ୍ଦି କରବାର୍ ଥିଲା କହିକିନା, ନାଇଁ ହେଲେ ପହଲା ନା ଟିକେ ମାନେ କମ୍ ପାଏନ୍ ଦେଇକିନା ଗୋବରକେ ଟିକେ ଭଲ୍ କିନା ଗୁଲି ଦେବାର୍ କଥା। ହଁ, ଭଲ୍। ଟାଇଟ୍ ଟାଇଟ୍ ଥିଲା ନା, ଘରେ ଥିଲା ସିନା। ହେଲେ ପକା ହେଇଥିଲା, ଟାଇଟ୍। ଆଉ ସବୁବେଲେ ଚେଷ୍ଟା କରବ କି ମାନେ ବୋରୱେଲର ପାଏନ୍ ହେଲା, କିମ୍ବା ଇଏର ପାଏନ୍, କୁଆଁର ପାଏନ୍ ହେଲା। କାଇଁ କରିକି ତମେ ଯଦି ଖରାପ ପାଏନ୍ ଯଦି ବ୍ୟବହାର କରଲ ହେଲା, ହେଲେ କାଇଁ କହିଲି କି ଆମେ ଏନେ ବ୍ୟାକ୍ଟେରିଆକେ ବଢ଼ଉଛୁଁ, ହେଲା, ଆଉ ସେ କଚଡ଼ା ପାଏନ୍ ଥି ତ ବ୍ୟାକ୍ଟେରିଆ ମାନେ, ଖରାପ ବ୍ୟାକ୍ଟେରିଆ ମାନେ ଥିସନ୍। ଗୋବର ଥି କାଣା, ଆମର ଆଦିବାସୀ ଲୋକ୍ ମାନେ ଜାନିଥିଲେ, ଅଲଗା ଇଏର କାଇଁ କରି ଆମେ ୟୁଜ୍ ନି କରୁଥିଲେ, ଲେକିନ୍ ଗାଈ ଗୋବର କାଇଁ କରି ୟୁଜ୍ କରସୁଁ? କାଇଁ କରିକି ସେନେ ଭଲ୍ ବ୍ୟାକ୍ଟେରିଆ ଥିସି, ହେଲା। ତ ବୋଲେ ଇ ଭଲ୍ ବ୍ୟାକ୍ଟେରିଆ ସାଙ୍ଗେ ଯଦି ଖରାପ ପାଏନ୍ ବ୍ୟବହାର କର୍ମା ବେଲେ ଇ ଗୁଡ଼ ଆଉ ବେସନର କାମ ସେ ବ୍ୟାକ୍ଟେରିଆ ଗୁଡ଼ାକେ ବଢ଼ାବାର୍, ହେଲା, ବଢ଼ାବେ, ସେ ଖରାପ ବ୍ୟାକ୍ଟେରିଆକେ ବି ବଢ଼ାବେ ଆଉ ଭଲ୍ ବ୍ୟାକ୍ଟେରିଆକେ ବି ବଢ଼ାବେ, ହେଲା। ହେଲେ ଆମକେ ତ ଭଲ୍ ବ୍ୟାକ୍ଟେରିଆ ଦରକାର, ହେଁ? ବେଲେ ଆମେ ଇ ମାନେ ଭଲ୍ ପାଏନ୍ ହିଁ ବ୍ୟବହାର କର୍ମା, ନି ହେଲେ ଖରାପ ବ୍ୟାକ୍ଟେରିଆ ବି ତାର ସାଙ୍ଗେ ବଢ଼ିଯିବେ, ହେଲା। ଏଟା ଇଏ କରଲା ପରେ ପୁରା ଭଲ୍ କିନା ଏଟାକେ ଇଏ କରବା ଆଉ ଚେଷ୍ଟା କରବ ଏଟାକେ ଛାଇଁ ଜାଗା ଥି ରଖବାର୍ ଲାଗି, ହେଲା। ଯେନ୍ତା ମୁଇଁ କହିଲି କି ଏଟା କି ଯଦି ଇନେ ତ ଛୋଟ ଛୋଟ ବ୍ୟାକ୍ଟେରିଆ ମାନେ ଅଛନ୍, ଦିଶବାର୍ ନି ଆମକେ, ଲେକିନ୍ ଅଛନ୍, ହେ କି ନି? ବେଶୀ ଖରା ଥି ଆମେ ତ 10 ମିନିଟ୍ ରହିଲୁ ବେଲେ ଏଖନ୍ ପାଏନ୍ ପିଇ ପକାଲୁ, ହେଁ? ବେଲେ ଇଜରା ରହବେ ବେଲେ କେନ୍ତା ହେବେ? କେନ୍ତା ଛାଇଁରେ ରହବେ? ତ ବେଲେ ଚେଷ୍ଟା କରବ ଏଟାକେ। ହେଲେ ଏଖନ୍ ଜାନଲ କେନ୍ତା କାଣା ବନସି ଏଟା? ହେଁ? ଜଣେ ମା କହବ ଇହାଦେ। ଆପଣ ତ କହିଲେ ଦିଦି। ଆମ ମା ମାନଙ୍କୁ କେମିତି କରିବି କହିଲେ। ଏଟା 200 ଲିଟର ବାଲା। ଟିକେ ଗୋବରଟା ଲେକିନ୍ ଭଲ୍ କିନା ଇଏ ନି। ହଁ, ଏଟା ଗୁଟା ପକେଇଦେଲେ ନା, ହେଟା ଗୁଲିକିନା ପକେଇଦେଲେ ଠିକ୍ ହେଇଯିବ। ବାଲ୍ଟିରେ କରିଥିଲେ, ହେଇ ସେ ପାଣି ଥିନ ଗୁଲିଥିଲେ ଠିକ୍ ହେଇଯିବ। ହେନ୍ତା ଗୁଲିକିନା। ହଁ, ଗୋବରଟେ ଗୁଲି ଦେଇଥିବାର କଥା ନା, ନହେଲେ ସେ ପେଟ ବାଲା ଗୋବର ହେବାର କଥା। ଏଟା ବି ହେତା ଯେ ବାଡ଼ିଟା ଟିକେ ଛୋଟିଆ ବାଡ଼ି ଟିକେ ବଡ଼ଟା ଥିଲେ ଏନ୍ତା ଘାଟି ଦେଲେ ହେଟା। ଏଟାକେ ଟିକେ ପଛେ ଆସିକିନା ନା ଟିକେ କରିଦବ ହେଲା, କିମ୍ବା କିଛି ତ ନି ନା। ବାନ୍ଧବାର୍ ଲାଗି ନି ଆନି ନା କିଛି। ଆଉ ଏଟାକେ ମାନେ ଯେନ୍ତା କି ଚେଷ୍ଟା କରବ କି ମାନେ ସୁତଲି ବାଲା ବରାତି। ବାଉଁଶ ଠେଙ୍ଗାଟା ଠିକ୍ ହେତା। ହଁ, ସେ ବାଉଁଶ ଠେଙ୍ଗାଟା। ଗୁଟେ ଉଛୁଡ଼ି ଆନି। ଆଉ ଗାଈ ଗୋବର ବି ବ୍ୟବହାର କରବ ହେଲେ 10 କେଜି ହିଁ କରବ, ହେଲା। ଏନ୍ତା ନି କି, ହଁ, ମାନେ 20 କେଜି ଦେଲେ ଭଲ୍ ହେବା। ହଁ। ହଁ, ତ ଖାପି ଦେଇଥ, ଗୁଟେ ଆନିକରି ପଛେ ଖାପି ଦେବ।